ନମସ୍କାର, ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ କୁଇଲେର ଶାଗର ରେସିପି। ବହୁତ ଟେଷ୍ଟି ଲାଗ୍ସି। ଇ ଖରା ମାସେ ବହୁତ ମିଲସି, ତ ଜରୁର ଥରେ ଟ୍ରାଏ କରବେ। ତ ଭିଡିଓ ଆମେ ଶୁରୁ କର୍ମା। ଶୁରୁ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ, ତ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ଆଉ ମୁଇଁ ଇନେ ଦେଖୁଥିବେ କୁଇଲେର ଶାଗଟା ନେଇଛେଁ, ଆଉ ଇଟା ମୁଇଁ ସଫା କରବି ଏବେ। ତ ଦେଖୁଥିବେ, ମୁଇଁ ଟିକେ ବେଶୀ କ୍ୱାଣ୍ଟିଟିରେ ନେଇଛେଁ, ଆପଣ ଚାହିଁବେ ବେଲେ କମରେ ନେଇପାରବେ। ଆଉ ଇନେ ଦେଖୁଥିବେ, ମୁଇଁ ଗୁଟେ ପତରକେ ବି ଦେଖଉଛେଁ, ଇ ଟାଇପ୍‌ର ଥିସି। ଆପଣ ଯଦି ଚିହ୍ନିଥିବେ, ଆପଣ ଜାନିଥିବେ, ହେଲେ ଜରୁର ଥରେ ବନେଇ କରି ଦେଖୁନ୍। ତ ଏବେ ଆମେ ଇଟାକେ ବାଛି ଦେମା, କାଏଁଯେ କି ଶାଗରେ ତ ଟିକେ ପୋକ ରହେ, ତ ତାକେ ଆମେ ବାଛି ଦେମା। ତ ଦେଖୁଥିବେ, ଆମେ ତାର୍ ଡାଙ୍ଗକେ ଅଲଗେଇ ଦେମା ଆଉ ଶାଗଟାକେ ନେମା। ତ ଦେଖୁଥିବେ, ମୁଇଁ ଯେନ୍ତା ପତରଟାକେ ବାହାର କରିଦେଇଛେଁ ଡାଙ୍ଗରୁ, ସେନ୍ତା ଆପଣ ବାହାର କରିଦେବେ ଡାଙ୍ଗରୁ ପତରଟାକେ। ଆଉ ଗୋଟେ ଜାଗାରେ ମୁଇଁ ଇଟା ଦେଇ ଦଉଛେଁ। ଶାଗରେ ଟିକେ ପୋକ ଥାଏ, ତ ଭଲ୍ ଭାବେ ଆପଣ ସଫା କରବେ। ଆଉ ଖରା ମାସେ ବେଶୀ ପୋକ ନି ହୁଏ, କିନ୍ତୁ ବର୍ଷା ମାସେ ବହୁତ ପୋକ ହେସି। ଆଉ ଇନେ ମୁଇଁ ପାଣିରେ ଧୁଇ କରି ଭଲ୍ ଭାବେ ସଫା କରି କରି କାଟି ଦେଇଛେଁ, ପୁରା ଭାବେ ଛୋଟ ଛୋଟ କରିଛେଁ। ଯେତେ ଛୋଟ କରବେ, ଆପଣକେ ଶାଗ ସିଝାବା ଲାଗି ବେଶୀ ଟାଇମ୍ ନି ଲାଗେ। ଏବେ ଆମେ ଶାଗରେ କାଣା କାଣା ଦେମା, ସେଟା ମୁଇଁ ଏବେ ଦେଖାବି। ଆଉ ଇନେ ଦେଖୁଥିବେ, ମୁଇଁ ଦୁଇଟା ଟମାଟରକେ ଛୋଟ ଛୋଟ କାଟି ଦେଇଛେଁ, ମିଡିୟମ୍ ସାଇଜର ଥିଲା। ଦୁଇଟା ପିଆଜ ଅଛେ ମିଡିୟମ୍ ସାଇଜର, ତାକେ ବି ଛୋଟ ଛୋଟ କାଟି ଦେଇଛେଁ। ଆଉ ଇନେ ନେଇଛେଁ ବରି। ବରି ଯଦି ଆମେ କୁଇଲେର ଶାଗରେ ଦେମା ନା, ବହୁତ ଟେଷ୍ଟି ଲାଗ୍ସି। ଆପଣ ଥରେ ଟ୍ରାଏ କରବେ। ଆଉ ଆପଣ ଚାହିଁବେ ବେଲେ ମାଖନ୍ ବି ନେଇ ପାରବେ, ଇନେ ମାଖନ୍ ବି ଦେଲେ ବହୁତ ଟେଷ୍ଟି ଲାଗ୍ସି। ଏବେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇରେ 1 ଗ୍ଲାସ୍ ମୁଇଁ ପାନି ଦେଇଦେବି। ଆଉ ପାନିକେ ଭଲ୍ ଭାବେ ଟିକେ ଗରମ ହେବା ଲାଗି ଦେବି। ଯେତେବେଲେ ଭଲ୍ ଭାବେ ଗରମ ହେଇଯିବା, ଆମେ ଶାଗଟାକେ ଆଡ୍ କର୍ମା। ତ ଇନେ ଗରମ ହେଇଯାଇଛେ, ଦେଖୁଥିବେ ପାଣି ଫୁଟିଗଲାନ। ଏବେ ଆମେ ଶାଗକେ ଇନେ ଆଡ୍ କରିଦେମା। ଆପଣ ଯଦି ଚାହିଁବେ ବେଲେ ଶାଗକେ ଡାଇରେକ୍ଟ ବି ଆପଣ ଫୁଟନ୍, ଯେନ୍ତା ଆମେ ଶାଗ ବନାସୁଁ, ସେଇ ଭଳିଆ ବି ବନେଇ ପାରବେ। କିନ୍ତୁ ଇ ଟାଇପ୍‌ର ଯଦି କରବେ ବେଲେ ଆମର୍ ଶାଗର ଟେଷ୍ଟ ବହୁତ ବଢ଼ିଆ କରି ଲାଗ୍ସି, ବହୁତ ଟେଷ୍ଟ ବଢ଼ିଯିସି। ଏବେ ଆମେ ଶାଗଟା ଦେଲା ବାଦ ସେଥିରେ ସ୍ୱାଦ ଅନୁସାରେ ଆମେ ନୁନ୍ ଦେଇଦେମା ଆଉ ତାକେ ଭଲ୍ ଭାବେ ମିକ୍ସ କରିଦେମା। ଭଲ୍ ଭାବେ ମିକ୍ସ କଲା ବାଦ ଆପଣ କଭର କରିଦେବେ ଆଉ 5ରୁ 6 ମିନିଟ୍ ତାକେ ସିଝବାର୍ ଲାଗି ଦେବେ। ଆଉ ନୁନ୍‌ଟା ଆପଣ ଶାଗକେ ସିଝାଲା ବେଲେ ହିଁ ଦେବେ, କାଏଁଯେ କି ଶାଗରେ ଭଲ୍ ଭାବେ ଭେଦି ଯିବା ନୁନ୍‌ଟା। ଏବେ ଇନେ 6 ମିନିଟ୍ ହୋଇଯାଇଥିଲା, ମୁଇଁ ଆପଣକେ କଭର ଖୋଲି କରି ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ଆମର୍ ଶାଗ ଭଲ୍ ଭାବେ ସିଝି ବି ଯାଇଛେ ଆଉ ପାଣି ବି ଆମର୍ ଶୁଖି ଯାଇଛେ। ଏବେ ଆମେ ଗ୍ୟାସଟା ବନ୍ଦ କରି କରି ଗୋଟେ ଜାଗାରେ ଶାଗକେ ବାହାର କରିଦେମା। ତ ମୁଇଁ ଇନେ ଗ୍ୟାସ୍ ବନ୍ଦ କରିଦେଇଛେଁ ଆଉ ଗୁଟେ ଚଟୁରେ ମୁଇଁ ବାହାର କରିଦଉଛେଁ, ଗୁଟେ ପ୍ଲେଟ୍‌ରେ ବାହାର କରିଦେବି ଶାଗଟାକେ। ଇନେ ମୁଇଁ ସବୁ ଶାଗକେ ବାହାର କରିଦେଇଛେଁ। ଏବେ ମୁଇଁ ଇଟାକେ ସାଇଡ଼୍‌ରେ କରିଦେବି। ଆଉ ଇନେ ସେଇ କଢ଼େଇଟା ନେଇଛେଁ, ତାକେ ଭଲ୍ ଭାବେ ଧୁଇ ଦେଇଥିଲି। ଆଉ ବଡ଼ିଟାକେ ଦେଇକରି ମୁଇଁ ଇନେ ଭାଜିଦେବି ଟିକେ ଲାଲ୍ ହେବାର୍ ଯାଏ। ଆପଣ ଇ ଜାଗାରେ ଚାହିଁବେ ବେଲେ ସୋରିଷ ତେଲ୍ 2 ଚାମଚ ଆପଣ ଦେଇକରି ବି ଭାଜି ପାରବେ, କିନ୍ତୁ ମୁଇଁ ନି ଦେଇ। ଆଉ ଭଲ୍ ଭାବେ ଭାଜି ଦଉଛେଁ ଇଟାକେ। ଆଉ ଇନେ ଦେଖିପାରୁଥିବେ, ଆମର୍ ବରି ବି ଭାଜି କରି ରେଡି ହେଇଯାଇଛେ। ଗ୍ୟାସଟାକେ ମୁଇଁ ବନ୍ଦ କରିଦେବି ଆଉ ଗୋଟେ ପ୍ଲେଟ୍‌ରେ ବାହାର କରିଦେବି ବରିକେ। ବରିଟାକେ ବାହାର କରି କରି ପୁରା ଭାବେ ଥଣ୍ଡା କରିଦେବେ। ଥଣ୍ଡା କଲା ବାଦ ବରିକେ ଚୁନା କରିଦେବେ। ହେମଦସ୍ତାରେ ଆପଣ କୁଟି ପାରବେ ୟା ତ ହାତରେ ବି ଆସାନୀ ସେ ଭାଙ୍ଗି ଯିସି। ତ ଇଟା ମୁଇଁ ପ୍ଲେଟ୍‌ରେ ବାହାର କରିଦେଇଛେଁ। ଏବେ ମୁଇଁ ତାକେ ଚୁନା କରିଦେବି। ଆଉ ଇନେ ଦେଖୁଥିବେ, ମୁଇଁ ହାତରେ ଭଙ୍ଗେଇ ଦେଇଛେଁ, ଆରାମସେ ସେଟା ଭାଙ୍ଗି ଯିସି, ଛୋଟ ଛୋଟ ହେଇଯିସି। ତ ଯେତେବେଲେ ଶାଗରେ ଦେମା, ସେଟା ଆସାନୀ ସେ ସିଝିଯିବା ବରିଟା। ଏବେ ମୁଇଁ ସେଇ କଢ଼େଇରେ 2 ଚାମଚ ମୁଇଁ ତେଲ୍ ଦେବି। ଆଉ ଇନେ ମୁଇଁ ସୋରଷୋ ତେଲ୍ ନେଇଛେଁ, ଆପଣ ଚାହିଁବେ ବେଲେ ରିଫାଇନ୍ ତେଲ୍ ବି ନେଇପାରବେ। ଯେତେବେଲେ ସୋରଷୋ ତେଲ୍ ଭଲ୍ ଭାବେ ଗରମ ହେଇଯିବା, ଆମେ 1 ଚାମଚ ସୋରଷୋ ଇନେ ଆଡ୍ କର୍ମା। ଆପଣ ସୋରଷୋ ଆଉ ଜିରା ମିଶେଇ କରି ବି ଇନେ ଆଡ୍ କରିପାରବେ। ଯେତେବେଲେ ଭଲ୍ ଭାବେ ସୋରଷୋ ଫୁଟିଯିବା, ତାର୍ ବାଦ ଆପଣ ଶୁଖା ଲଙ୍କା ଗୋଟେ ଦେବେ, ଗୋଟେ କଞ୍ଚା ଲଙ୍କା ଛୋଟ ଛୋଟ କାଟି କରି ଦେବେ। ଆଉ ଇନେ ମୁଇଁ ପିଆଜଟା ଯେନ୍ କାଟି କରି ରଖିଥିଲି, ସେଟା ଇନେ ଦେଇ ଦଉଛେଁ। ଆଉ ତାକେ ଭଲ୍ ଭାବେ ଲାଲ୍ ହେବାର୍ ଯାଏ ଆମେ ଭାଜି ଦେମା। ତ ଇନେ ମୁଇଁ ହିଙ୍ଗ ଟିକେ ନଉଛେଁ, 2 ପିଞ୍ଚ ଅଛେ। ହିଙ୍ଗ ଆପଣ ଦେବେ ବେଲେ ଆମର୍ ଶାଗରେ ଭଲ୍ ଫ୍ଲେଭର ଆସ୍ବା ଆଉ ଭଲ୍ ଟେଷ୍ଟ ବି ଲାଗ୍ସି। ତ ମୁଇଁ ଇନେ ପିଆଜକେ ଭାଜି ଦଉଛେଁ ଲାଲ୍ ହେବାର୍ ଯାଏ। ପିଆଜ ଭଲ୍ ଭାବେ ଲାଲ୍ ହେଲା ବାଦ ଆପଣ ଟମାଟରଟାକେ ଆଡ୍ କରବେ। ଆଉ ଇନେ ଦେଖିପାରୁଥିବେ, ଆମର୍ ପିଆଜ ବି ଭଲ୍ ଭାବେ ଲାଲ୍ ହେଇଯାଇଛେ। ଏବେ ମୁଇଁ ଟମାଟରଟାକେ ଇନେ ଆଡ୍ କରିଦେଲି ଆଉ ତାକେ ଭଲ୍ ଭାବେ ଟିକେ ମିଶେଇ ଦେବି। ଆଉ ଆମେ ଇନେ ବେଶୀ ମସଲା ୟୁଜ୍ ନି କରୁଁ। ମୁଇଁ ଇନେ ଏବେ ଆଡ୍ କରବି ହଲ୍ଦି ପାଉଡର ଆଉ ନୁନ୍ ଦେବି। ତ ହଲ୍ଦି ମୁଇଁ 2 ପିଞ୍ଚ ନେଇଛେଁ। ଆଉ ଏବେ ମୁଇଁ ନେବି ନୁନ୍। ନୁନ୍‌ଟା ଆପଣ ଦେଖିକରି ନେବେ, କାଏଁଯେ କି ଆମେ ଶାଗରେ ବି ନୁନ୍ ଦେଇଛୁଁ। ତ ଇନେ ଟମାଟର ଆଉ ପିଆଜକେ ଦେଖିକରି ଆପଣ ନୁନ୍‌ଟାକେ ଆଡ୍ କରବେ। ନୁନ୍ ଆଉ ହଲ୍ଦି ଦେଲା ବାଦ୍ ମୁଇଁ ଭଲ୍ ଭାବେ ମିଶେଇ ଦେବି। ନୁନ୍ ଦେଲା ବାଦ୍ ଆମର୍ ଟମାଟର ବି ଭଲ୍ ଭାବେ ସିଝି ଯିସି। ଏବେ ମୁଇଁ ଯେନ୍ ବରି ଆମେ କୁଟି କରି ରଖିଥିଲା, ସେଟା ଇନେ ଏଡ୍ କରିଦେବି ଆଉ ତାକେ ଭଲ୍ ଭାବେ ମିଶେଇ ଦେବି ଆମର୍ ଟମାଟର ପିଆଜ ସାଙ୍ଗେ। ଆଉ ତାକେ ଟିକେ କଭର କରି କରି ଆମେ ଟମାଟରଟାକେ ସିଝବାର୍ ଲାଗି ଦେମା। ତ ଇନେ ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ, ଏବେ ମୁଇଁ ତାକେ କଭର କରିଦେବି। କଭର କରି କରି 1 ମିନିଟ୍ ଆମେ ତାକେ ସିଝବାର୍ ଲାଗି ଦେମା। ଭଲ୍ ଭାବେ ସିଝିଯିବା ଆମର୍ ଟମାଟରଟା। ଆଉ ଇନେ ଦେଖିପାରୁଥିବେ, 1 ମିନିଟ୍ ହେଇଯାଇଛେ, ଆମର୍ ଟମାଟର ବି ଦେଖୁଥିବେ ଭଲ୍ ଭାବେ ସିଝି ଯାଇଛେ। ଏବେ ଟିକେ ମିଶେଇ ଦେମା, ତାର୍ ବାଦ୍ ଆମେ ଶାଗଟାକେ ଇନେ ଏଡ୍ କରିଦେମା। ଏବେ ଇଟା ଭାଜି ହେଇଯାଇଛେ, ଏବେ ଆମେ ଶାଗଟାକେ ଇନେ ଏଡ୍ କରିଦେମା ଆଉ ଭଲ୍ ଭାବେ ମିଶେଇ ଦେମା। ଆଉ ଶାଗଟା ବେଶୀ ଟାଇମ୍ ଏବେ ସିଝାବାର୍ ଲାଗି ନି ଲାଗେ, କାଏଁଯେ କି ଆମେ ଆଗରୁ ସିଝେଇ ଦେଇଛୁଁ ଶାଗଟା। ତ 2ରୁ 3 ମିନିଟ୍ ଲାଗ୍ବା ଆମର୍ ଇଟାକେ ଭାଜି ହେବା ଲାଗି। ତ କଭର କରି କରି ଆମେ 2ରୁ 3 ମିନିଟ୍ ତାକେ ପକାବାର୍ ଲାଗି ଦେମା। ତ ଇନେ ମୁଇଁ ମିକ୍ସ କରିଦେଇଛେଁ, ଏବେ ମୁଇଁ କଭର କରିଦେବି ଆଉ 2ରୁ 3 ମିନିଟ୍ ତାକେ ବସେଇଦେବି ଗ୍ୟାସ୍ରେ। ଇନେ 3 ମିନିଟ୍ ହେଇଯାଇଛେ, ମୁଇଁ ଆପଣକେ କଭର ଖୋଲି କରି ଦେଖଉଛେଁ। ଆଉ ଇନେ ଦେଖିପାରୁଥିବେ, ପୁରାପୁରି ପାନି ଶୁଖି ଯାଇଛେ ଆଉ ଆମର୍ ଶାଗ ବି ପୁରାପୁରି ରେଡି ହେଇଯାଇଛେ। ଏବେ ଟିକେ ମୁଇଁ ମିଶେଇ ଦେବି ଆଉ ଗ୍ୟାସଟାକେ ବନ୍ଦ କରିଦେବି। ତ ଦେଖିପାରିଲେ ତ ଇ ଶାଗ କେତେ ଜଲ୍ଦି ଆମର୍ ରେଡି ହେଇଗଲା। ତ ଆପଣ ବି ଘରେ ଟ୍ରାଏ କରବେ ଇଟା। ଆଉ ଇନେ ଦେଖିପାରୁଥିବେ, ଭଲ୍ ଭାବେ ସିଝିଛେ, ଆମର୍ ବରି ବି ଭଲ୍ ଭାବେ ସିଝିଗଲା। ଏବେ ମୁଇଁ ଗୋଟେ ଜାଗାରେ ବାହାର କରିଦେବି। ଆଉ ଇଟାକେ ଆପଣ ଗରମ ଗରମ ଭାତ ହଉ କିମ୍ବା ପଖାଲ ହଉ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଖରା ମାସେ ବହୁତ ମିଲସି କୁଇଲେର୍ ଶାଗ, ତ ଆପଣ ବି ଥରେ ଟ୍ରାଏ କରବେ। ଯଦି ରେସିପି ନି ଜାନି ତ ଏଇ ରେସିପି ଆପଣ ଦେଖିକରି ଆପଣ ବନଉନ୍, ବହୁତ ଟେଷ୍ଟି ଲାଗ୍ସି। ଆଉ ବରି ଦେବାର୍ ଲାଗି ନି ଭୁଲବେ କୁଇଲେର୍ ଶାଗରେ, ବରି ଦେଲେ ଆମର୍ କୁଇଲେର୍ ଶାଗର ରେସିପି ବହୁତ ଟେଷ୍ଟି ଲାଗ୍ସି। ତ ଆପଣ ବି ଘରେ ଜରୁର ଟ୍ରାଏ କରୁନ୍ ଆଉ ଭଲ୍ ଲାଗିଥିବା ଭିଡ଼ିଓ ବେଲେ ସେୟାର କରୁନ୍ ସାଙ୍ଗସାଥି ମାନକେ। ଆଶା କରୁଛେଁ ଆଜିର ମୋର୍ ରେସିପି ଭଲ୍ ଲାଗିଥିବା। ତ ଆଜି ରହିଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.